ଏ ହେ ରାମ ଯେଲ ଇଖନ ହୋ ଦୁଇ ଗୋଟି ଭାଇ। କେଫାନେ ନଙ୍ଗଲ ଆଉ କେଫାନେ ଆଡ଼ ବୋହି ହୋ। ଏ ହେ ହଲ ତ ଫାନ୍ଦିଲି ଆରେ କବରା କସରା। ଏ ହେ ହଲାଇ ମାରିଲି ଗାଁ ଚାରି ତରା ହୋ। ଭାତ ଆନି ଦେବୁ ନନୀ କମଲା, ମୋର୍ କମଲା। ଭାତ ଆନି ଦେବୁ ନନୀ କମଲା, ମୋର୍ କମଲା। ଆରେ ଫୁଲକୁମାରୀର୍ ମା! ତୋର ଭାଇ ଭୁଖେ ମଲା ହୋ। ଏ ବୋ ଦାଦା, ମୋର୍ ବହୁ ଆନି ନଉଛେ କିନି ଭାତ ବୋ। ଆଉଛେ, ଆଉଛେ, ଆଉଛେ। ଭୋକ୍ କଲାନ ବୋ, ବୁନେ ପୁରୀ। ଆରେ ଭାଇ, ଫିର୍ କେନ୍ ଟିକେ ପିମା। ଅବୋ ଗୁଣ୍ଠୁ ଦାଦା। ଓ! ନେ ଢିଲୁ ବେଲ୍ ହଲ୍। ଢିଲ୍ ମା ବୋ। ଢିଲ୍, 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 ଆ ବସମା ଟିକେ। ହଁ, ବସମା, ବସମା। ଆ, ବସି ଯା। କେତେ ବେଲ୍ ନି ଭାବୁଛୁ ଯେ? ତୁ ଏନ ତୁ, ଢିଲ୍। ଆରେ ସାନ। ହଁ। ଯା, ହଲ୍ କେ ହାଡ଼େ ଖେଦିନେ। ହଁ, ହାଡ଼େ ଚରଉଛେ, ତୁମେ କଥା ଲାଗୁଛ କି ଦାଦା ଇନ। ସେ ନନି ଠିକ୍ ନୁହେଁ ନିଏ ବା। ମୁଇଁ ତୋଳା ଛାଚୁଛେ ଇନ। ଯା, ଯା, ଛା। ଆରେ ବାବୁ। ସେ ନନି ଠିକ୍ ନୁହେଁ ନିଏ। ଏ, ଆନେ ତେଲ୍ ଦବୁ ଭାଇ। ମାରି ନେଲା ବୋ। କେନ୍ କମାଲ କରବୁ? ଦେଖ, ଇ ବର୍ଷ କେନ୍ତା ହେବା, କେନ୍ତା ନି। ହେ ଯେ। ଏଇ ଯୋଉ ଏଇଟା ରାଫେଲ ଖାଲ କେ ଯେ। ହଁ, ରାଫେଲ କେ ଯେ। ଏଇ ଯୋଉ। ହଁ ବୋ ଦାଦା। ଏ! ବୋ ଘରେ ନେଲେ ନ ପଖାଲ ହେତେ। ଆନ, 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 ଆନ। ଏ। ତୁରନ୍ତ ପାଏନ୍ ପୁଣା ଆନିଛ ତ? ଆନିଛେଁ ଗୋ, ସବୁ ଆନି ଦେଇଛେଁ ଗୋ। ଢେଁସ ନ ଢେଁସ, ଅଠି ଜାଗା ଢେଁସି ନି। ହଁ। ଦେ ବାସି ଏଠି ଢେଁସି ନି। ଏ ଇଆଡ଼େ ପଚ୍ କରି ନଉଛ ଯେ। ଦେଇନେ। ସେ ଆଚାର ନାଇଁ ଆନତୁ। ଧରିଛ। ଏ ବାବୁ, ତୁଇ ବି ଗିରା ଖାଇନେବୁ ଗା। ତୋର ନଗିଲା ଖାଇମି ବୋ, ତୁଇ ଖା ତ ଆଗୋ। ଏ ଶୁନ୍ ତ। ଇ ରାଫେଲ କେ ଯେନ୍ ନାଇଁ ଜନ୍ ସେ ଭୋଜପୁରୀର ବଜା। ହଁ, କହୁଥିଲେ, ମୁଇଁ ବି ଶୁନିଛେଁ ବଲ ତ ଭାଇ। ହଁ, ବଜାବେ ଘାଏ ପରେ ଦେଖି ଯିମା। କେନ୍ତା କେନ୍ତା ବଜାବେ ଯେ ଦେଖମା। ହଁ, ସେ ଆମର ଜାତି ଯେନ୍ ଭୁଏ ଘର ନା ଭୁଏ ଘର କେ ଯେନ୍ ନେଇଯାଅ। ହଁ, ହେମନ୍। ଓହୋ ହୋ। ୱାନ୍ କାଲ୍ ଶିକାର ଭାତ ଦେଇଥିଲେ ବୋ। ଓ, ଦେଇଥିଲେ? ଦେଇଥିଲେ। ଆଜ୍ କାଲ୍ ଭାତ ତରକାରୀ ଦେଲେ। ବରାତ୍ ଯିମା, ଏଇଟା ଯେନ୍ତା ହେବା ହେବା। ବାସି। ଭାନ୍ତା କି ଖାଇ ସାରିଲୁ ନ ଭାଇ? ଓ, ଠାନେ ଯିବା ବୋ, ଓ, ଠାନେ। ଏଇଟା ସବୁ ଖାଇ ନେଇଛୁ ବୋ। ଭାଇ, ଭାଇ, ଖୁଆ ମୁଇଁ ଯାସି। କାଁ ହେଲା ଯେ? ଗାଧି ବୁଡ଼ି ଯିମି ନି ବୋ, ବରାତ୍ ଯିମା। କେନ୍ ବେଲ୍ ହେଲାନ, ଦେଖ ତ, ଖାଇବୁ ପିଇବୁ ଆର୍ ଯିବୁ ବୋ। ନାଇଁ ବୋ, ଗାଧେ ବୁଲଲେ ଯେ ବରାତ୍ ନାଇଁ ଯାଉଁ କେଁ? ସବୁ ବର୍ଷ ଗଲାନୁ, ଇହାଦେ 3-4 ବର୍ଷ ହେଲାନୁ, ମରଡି ହେଲାନୁ। କାଁ କର୍ମା ଭାଇ? ଆରେ, ସିନେ ମୁଇଁ ଖାଉଛେଁ ସିନେ। ଯା ଭାଇ ଯା, ଖାଇ ଆ, ତୋର୍ ବହୁ ବି ମୁଇଁ ପଠେଇ ନଉଛେଁ, ଦାଏଲ୍ ରାନ୍ଧି ଯିବାର୍ ଲାଗି, କାଁ ରାନ୍ଧବା? ହଁ, ହଁ, ଠିକ୍ ଅଛେ, ଖାଉଛେଁ। ଯା ରେ ବହୁ ଯା। ଯା, ଯା। ଗାଧି ବୁଡ଼ି କରି ସଜ୍ ବଜ୍ ହେଇଥିବ, ଯିମା ବରାତ୍। ଯା। ଯିମା? ହଁ। ଯେ ଆମର୍ ଚାଷର୍ କଥା କେ କେନ୍ତା କିଛି ନାଇଁ ପକାଲୁ? ହଁ ରେ। ଆଇଲୁ ତ ଭଲ୍ କଲୁ, ମତେ ଡାକଲୁ। କେନ୍ତା କେନ୍ତା ଏସୁ ବେଲ୍ ଗେଲ୍ ଅଛେ। ହେ, କାଣା କେ ଚାଷ୍ ହେଲା କି ନାଇଁ ହେଲା, ଆମର୍ ଓଡ଼ିଶା ସରକାର ଇନ୍ସୁରାନ୍ସ ଦଉଛେ। ଇନ୍ସୁରାନ୍ସ କାଣା ଦଉଛେ ବୋ? 58% ଦେଇଛେ ଏଇଥର। ହଁ। ଆଉ କାଁ କରବା କେ, ଚାଷ୍ ବାସ୍ କର୍ମା, ଠିକ୍ ଅଛେ। 505 କାଣା ଗୁଟେ ବୋଲସନ୍ ଯେ, ହେଟା କାଣା? ହେଟା ଖାଇବାର୍ ଟେ। ଖାଇବାର୍ ଟେ। କାଣା କାଣା କଥା ହଉଛ ବୋ? ଝୁରି ଚାଷର୍ କଥା କହୁଛେ ବୋ। ହଁ, ହଁ, ଆମେ ଝୁରି ଚାଷ୍ କର୍ମୁ ବୋଲୁଛୁ ଇନ। ହଁ, କର, କର। ହଁ। ଯାଉଁ ସିନେ, ଯାଉଁ, ଯିମା, ଯାଉଁ। ଯାଉଁ ଭାଇ, ଯାଉଁ। ଆରେ,